ଏଇଟା ଦେଖୁନ୍, ଏଇଟା କେନ୍ ଫଲ୍ କହୁନ୍ ତ, ଆପଣ ନିଜେ ଚିହ୍ନୁନ୍। ପେନ୍ଥା ପେନ୍ଥା ହେଇଛେ, ପେନ୍ଥା ପେନ୍ଥା ଫଲିଛେ ଏଇଟା। ଏ ଫଲ୍ ଆପଣ ଚିହ୍ନି ପାରଲେ କି ନାଇଁ? ଆପଣ ନାଇଁ ଚିହ୍ନି ପାରଲେ ବେଲେ ମୁଇଁ କହି ଦଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନକେ ସମସ୍ତଙ୍କୁ ନମସ୍କାର ଆଉ ସ୍ୱାଗତମ। ଦେଖୁନ୍, ଏଇଟା ତ ଜଙ୍ଗଲ, ଜଙ୍ଗଲରେ ଏଇଟା ଗୋଟେ ଗଛ୍ ହେଇଛେ। ଦେଖୁନ୍, କେଡ଼େ ନି କେଡ଼େ ଗଛଟେ। ଇ ଗଛ୍ କାଁ ଗଛ୍ ଯେ ଆପଣ ଚିହ୍ନି ପାରୁଛନ୍? ଦେଖୁନ୍, ଇ ଗଛର ଫଲ୍କେ ଆପଣକେ ପାସ୍କେ ଗଲେ ଯାଇକରି ଦେଖାସୁଁ, କାଁ ଗଛ୍ ଯେ ଦେଖବେ ଆଉ ଜାଣବେ କାଁ ଫଲ୍, ଆପଣ କହେବେ ନିଜେ। ଗଛ୍ ତ ବହୁତ ବଡ଼ଟା ଅଛେ। ଆର୍ ଏଥିରେ କେନ୍ ଫଲ୍ ଫଲିଛେ ଆପଣ ନିଜେ କହେବେ। ଦେଖୁନ୍। ଇଟା ଏ ଫଗୁନ୍ ମାସରେ ଯେନ୍ ସିଜନରେ କେନ୍ କେନ୍ ଫଲ୍ ମାନେ ଆଏସି ଜଙ୍ଗଲରେ, ସେ ଭିତରୁ ଆପଣ ଅନୁମାନ କରି କରି କହୁନ୍। ଦେଖୁନ୍, ଇ ଗଛରେ କେନ୍ ଫଲ୍ ଫଲିଛେ। ଏଇଟା ଦେଖୁନ୍, ଏଇଟା କେନ୍ ଫଲ୍ କହୁନ୍ ତ, ଆପଣ ନିଜେ ଚିହ୍ନୁନ୍। ପେନ୍ଥା ପେନ୍ଥା ହେଇଛେ, ପେନ୍ଥା ପେନ୍ଥା ଫଲିଛେ ଏଇଟା। ଏ ଫଲ୍ ଆପଣ ଚିହ୍ନି ପାରଲେ କି ନାଇଁ? ଆପଣ ନାଇଁ ଚିହ୍ନି ପାରଲେ ବେଲେ ମୁଇଁ କହି ଦଉଛେଁ, ଏଇଟା କେନ୍ଦୁ, ଏଇଟା କେନ୍ଦୁ ଗଛ। ଦେଖୁନ୍, କେତେ କେନ୍ଦୁ ଫଲିଛେ ଗଛରେ, ପୁରା ଚାରିଆଡ଼େ ପୁରା କେନ୍ଦୁ ପୁରା ଭରି ହେଇଛେ। ନାଇଁ ପାଚବାରଟା, ଯେନ୍ଟା ପାଚିଛେ ସେଟା ଗୁଟେ ଗୁଟେ ତଲେ ପଡୁଛେ, ଆଉ ନାଇଁ ପାଚଲାଟା ସବ୍ ଗଛେ ଅଛେ ଏବେ। ଦେଖୁନ୍, କେନ୍ଦୁ ଗଛ୍। ଆପଣମାନେ କିଏ କିଏ କେନ୍ଦୁ ଖାଇଛନ୍, ନିଜେ କହେବେ। ଆଉ କେନ୍ଦୁର ଟେଷ୍ଟ ତ ଯିଏ ଖାଇଛନ୍ ସେ ନିଜେ ନିଶ୍ଚୟ ଜାଣିଥିବା। ଏଇଟା ହଉଛି କେନ୍ଦୁ ଗଛ୍। ବହୁତ ବଡ଼ କେନ୍ଦୁ ଗଛଟେ ଅଛି, ଆଉ ବହୁତ କେନ୍ଦୁ ବି ଫଲିଛି। ଦେଖୁନ୍, ହାତେ ପହଞ୍ଚି ହଉଛି ତାର ମାନେ କେନ୍ଦୁଟା। ଦେଖୁନ୍, କେନ୍ଦୁ। ଆଉ ଅନ୍ୟାନ୍ୟ ଆମର୍ ଓଡ଼ିଶାର କେନ୍ କେନ୍ ଜାଗାରେ କାଣା କେନ୍ଦୁ କହେସନ୍, କିଏ କାଣା କହେସନ୍। ଆମର୍ ଇଆଡ଼େ ଯେନ୍ଟା କି ପଶ୍ଚିମ ଓଡ଼ିଶା ସାଇଡ଼୍, ଏଇଟା ତ କେନ୍ଦୁ କହେସନ୍, କେନ୍ଦୁ ଗଛ ବୋଲିକରି। ଆଉ କେନ୍ ଆଡ଼େ ଗଛର୍ ନାଁ ଅଲଗା ବି ଥାଇପାରେ। ଆପଣମାନେ ସବୁ କହିବେ କମେଣ୍ଟରେ। ଆର୍ ଦେଖୁନ୍, ଆଉ ଏ ଗଛରେ କେତେ ଫଲିଛେ କେନ୍ଦୁ, ଯେନ୍ଟା କି ସୁଆଦିଆ କେନ୍ଦୁ, ବହୁତ ଟେଷ୍ଟି ଅଛି ଗଛର କେନ୍ଦୁଟା। ମୁଇଁ ଗଲା କାଲି ଖାଇଥିଲି, ଖାଇଲା ପରେ ଦେଖିଲି ଯେ ବହୁତ ଟେଷ୍ଟ ଲାଗୁଛି। ଦେଖୁନ୍, ଯେନ୍ଟା ତଲେ ପଡ଼ିଥିଲାଟା ପାଚିଥିବା। ଏଦେ ଗୋଟେ କେନ୍ଦୁ ପଡ଼ିଛେ, ଦେଖୁନ୍, ଏଟା ପାଚଲା କେନ୍ଦୁ। ପାଚଲା କେନ୍ଦୁ ବୋଲିକରି ଗୋଟେ ଗୀତ୍ ବି ଅଛେ, ଆପଣମାନେ ବୋଧେ ଜାଣିଥିବେ। ଏଟା ସେ କେନ୍ଦୁଟା ଟେଷ୍ଟ କେନ୍ତା ଅଛେ ଦେଖମା। ଦେଖୁନ୍, କେନ୍ଦୁ ବହୁତ ସୁଆଦିଆ ଆର୍ ଭଲ୍ ଟେଷ୍ଟି ଫଲଟେ ଏଟା। ଆଉ ଗୋଟେ ଏଦେ ପଡ଼ିଛେ, ଦେଖୁନ୍, ଏଟା ଗୋଟେ କେନ୍ଦୁ। ବହୁତ ଟେଷ୍ଟ। ଆଉ କେନ୍ଦୁ ଗଛ ବହୁତ ବଢ଼ିଆ ଛାଇ ବି ଦେଇଛେ। ଖରା ଦିନିଆ ଗଛ, ଖରା ଦିନିଆ ଫଲ୍ ଏଇଟା କେନ୍ଦୁ। ଆପଣମାନଙ୍କୁ ସମସ୍ତଙ୍କୁ ଧନ୍ୟବାଦ ଏ ଭିଡ଼ିଓ ଦେଖିଥିବାରୁ। ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଫଲୋ କରୁନ୍। ଧନ୍ୟବାଦ।